ସର୍ବଦା ପୀତବଦନା। ଝାଲ ଦେଇନେବା। ଝାଲ ଦେଇନେବା। କୀର୍ତ୍ତନ ଦେଖଲ, ମୋର୍ ଅଶ୍ୱିନୀ ଭାଇ ଏତ୍କି ଦୂର ବୋଲି ହାରାନ ବୋଲି ମୁଇଁ ନାଇଁ ଜାନିଥାଇ ବାବୁ। ପରେ ଗୌରାଙ୍ଗ ଜନ୍ମରୁ ଆଗକେ ଟିକେ ବି ଜାନି ନାଇଁ ପାରୁଛନ୍। ଆହା, ଭାଇ, ମହା କଥାରେ ବାବୁ, ଆମ କୀର୍ତ୍ତନ ସମାଜରେ ଗୋଟେ ଗାୟକ ଏତେ ନାଚୁଛୁଁ, କମ୍ ସେ କମ୍ ପଦେ ଦୁଇ ପଦ ଚାର୍ ପଦ ଭଲ କରି କହେଲେ ସିନେ ହେବା। ଫକି ଭଣି ଖାଲି କୀର୍ତ୍ତନ କଲେ। ଆଚ୍ଛା। ଆମର ବାହକ ଭାଇକେ ଦେଖଲ କାଁ? କାଣା କହୁଥିଲେ କି? ବଢିଆ ପଚରେଛନ୍। ଶୁଣ ତ। ପିଣ୍ଡକେ ନାଇଁ ନେବ ବୋଲୁଛନ୍। ପିଣ୍ଡ ବ୍ରହ୍ମାଣ୍ଡ ଏକ ମତ, ତାହା ଜାଣନ୍ତି ସୁପଣ୍ଡିତ। ଏ ବାବୁ, ଆମର ବାୟକ ବାବୁ ଯେନ୍ ପଚରେଛନ୍, ବାମ ହସ୍ତରେ ରହଲା ଅମୃତ ଏବଂ ଦକ୍ଷିଣ ହସ୍ତରେ ରହଲା ବିଷ। ଷଡ଼ରନ୍ଧ୍ର କିମ୍ବା ଷଡ଼ଚକ୍ର ହଉଛି ଷଡ଼ରନ୍ଧ୍ର। ବାୟକ ବାବୁ ଧ୍ୟାନ ଦିଅ। ଷଡ଼ଚକ୍ରରେ ଷଡ଼ରନ୍ଧ୍ର 49 ପବନ ଆଗେ 49 ଭାଗ ହେଲା କାଁ କରି? ଯେତେବେଳେ ବାୟୁ ଦେବତା ଜନ୍ମ ନେବେ, ଦେବରାଜ ଇନ୍ଦ୍ର କପଟ କଲେ ଯେ ମୋର ଇନ୍ଦ୍ରପଦ ଭାର ନେଇଯିବା ଏତେ ବୀର ପୁରୁଷରେ ଜାତ ହଉଛେ ବୋଲି, ତାଙ୍କର ବଜ୍ରରେ ପ୍ରହାର କରିକରି 49 ପବନକେ 49 ଭାଗ କରିଛନ୍, ଯେନେ ଗୁଟେ ଭାଗ ବାୟୁ ଦେବତା ଥିଲା, ସେହି 49 ପବନ ମଣ୍ଡଳ ମଧ୍ୟରେ ରହଲା। କେଉଁ ଅଗ୍ନି? ବ୍ରହ୍ମ ଅଗ୍ନିରେ ନିର୍ମାଣ। କିଏ କାର ପଦ ଦର୍ଶନ କରେନ ବାବୁ, ଉତ୍ତର, ଉତ୍ତର ଗଲା। ଏ ବାବୁ, ଆଜ୍ଞା ମାନେ ବଢିଆ ବତର କୀର୍ତ୍ତନଟା ଦେଖବାର ଲାଗି ଚାହୁଁଛନ୍। କେଡ଼େ ସୁନ୍ଦର ଆଜ୍ଞା ଦେଖୁନ୍, ଗ୍ରୀଷ୍ମ ଋତୁ ଚାଲିଛେ। ଆର୍ ମୋର୍ ଭାଇ ବସନ୍ତ ଋତୁ ଧରିଛନ୍, ଧନ୍ୟ ଭାଇ। ସମୟ କାଳ ପାତ୍ର ଆସେ ବସନ୍ତ ବହେ ମୋଇ। ଏ ବସନ୍ତ, ଗ୍ରୀଷ୍ମ କାଳ, ଝାଲ ଘମ ଘମ ଯାଉଛି। ଜଗନ୍ନାଥ ମହାପ୍ରଭୁ ଝାଲ ଦେବା ଦରକାର ନା ଆଜ୍ଞା? ଏତ୍କି ବି ନଲେଜ ନାଇଁ ଭାଇ। ଆର୍ ଇନ ତୁମେ ବସନ୍ତ ଋତୁ ଆନୁଛ। ହେଁ? ତ ବାୟକ ବାବୁ, ଛାଡ଼ି ଦିଅ। ପହଲା ଗୀତ ଗୁଟେ ଗୁଟେ ଆସବା, ତାପରେ ଫେର କୀର୍ତ୍ତନ ତରିକାକେ ନେମା ଆମେ। ହେଁ? କେନ୍ତା ଆସବା? ହୋ, ହୋ, ହୋ। ଆ, ଆ, ଆ। ଏ ବାବୁ, ତମେ ବାହାକେ କହୁଛ ଯେ ଏକଲା ବଜା, ଏକଲା ବଜା। ଆଜ୍ଞା ଦେଖୁନ୍, ମୋର୍ ସାଙ୍ଗେ ସେ ବାବୁ ବାହାକ ବଜେଇଥିଲା। ବାବୁ ବାହାକ ଛାଡ଼ଲା ଦିନୁ କୌଣସି ବାହାକ ତ ସ୍ଥିର ହେଇକି ମୋର୍ ସାଙ୍ଗେ ଏକୁଲା ବଜାବାର ଲାଗି ହେଲେ ମୋର୍ ସାଙ୍ଗେ ଚାଲବାକେ ସବୁଦିନ ପଡ଼ବା। ସେନ ନାଚୁଥିଲା କରୁଣା ବୋଲୁଥିଲେ। ସେ ଭିତରେ ରାଇସ୍ ମିଲରେ ଅଛନ୍ ମିସ୍ତ୍ରୀ ହିସାବେ। 4 ମାସ ତକ୍ ମାଲିକ ନାଇଁ ଛାଡ଼େ ବେଲା। ଏ ବାବୁ ଆସିକି ଚଲଉଛନ୍ କାମ, କିଛି ତ ଖରାପ ନାଇଁ କରବା। ଶ୍ଲୋକ ବୋଲୁଛନ୍, ନାଚୁଛନ୍, ମ୍ୟାଚିଂ କରୁଛନ୍, ତା ସାଙ୍ଗେ ଯୁକ୍ତି କରୁଛନ୍ ଯେ ତମେ ହେ ବାହାକ ଟେବନି ବାହାକ ଅଲଗେଇ ତାକେ ବଜ। ତାହେଲେ ବାବୁ ଆମର ମନେ ତମର ମନେ କୀର୍ତ୍ତନ କରମୁ? ଏ ବାବୁ ଦେଖିକି କୀର୍ତ୍ତନ କରବା। ତମେ ଇଟା ଭାଇ ଚଲେଇ ପାରନ। ଇ ଶ୍ଲୋକ ଯେନ୍ ଆମେ ଚାରଟା ଶ୍ଲୋକ ବଜେଇକି ତମେ ଦିଅ କାହାକେ। ତୋର ହାତରେ ହେବାର ମୋର ହାତରେ ଦେଲେ ତାର ଡିସ୍କସ୍ କଲେ ଭଲ ଲାଗବା, ମଜା ଲାଗବା। ତମେ ବାହାକ ବାହାକ କମ୍ପିଟିସନ କର। ଆମେ ମାର ଲଢ଼ଲେ ଭଲ ଲାଗବା। ନାଇଁ, ନାଇଁ, ହେନ୍ତା କଥା ନାଇଁ ହେଇଯିବ ଆମେ। କାଲ୍ ହେନ୍ତା ହେଇଥିଲା ନା ପରେ। ତମେ ତ ରେଗୁଲାର ପ୍ରୋଗ୍ରାମ ହେଟା କୋନେ ବଜଉଛ। ବଜେଇଛେ। ତମର କୀର୍ତ୍ତନ କେନ୍ତା ଲାଗୁଛେ? ମୋର ମୁଇଁ ଦୁଇଟା ପ୍ରୋଗ୍ରାମ ବଜେଇ ସାରିଲି। ହଁ, ଭଲ ବଜେଇ। ଜାଣିଛ ନା ଆଜ୍ଞା, କୁହନା। ତମର କୀର୍ତ୍ତନ କେନ୍ତା ଲାଗୁଛେ? ତମେ କଥା ମାନେ କହୁଛ, ଖାଲି ଦେଖଲେ ହିଁ ହଉଛ। ହଁ, ହଁ। ନାଇଁ, ନାଇଁ, ତୁଇ ଚାହା ଆନି ପିଇବୁ କେ? ଏ ବାବୁ, କେନ୍ତା ଶୁଭା? ସତଯୁଗେ ହେଇଥିଲେ ତୁମର ସାଥୀ ଭାବଗ୍ରାହୀ। ତ୍ରେତା ଯୁଗେ ଦେଖି ପାରିଲି କି ନାଇଁ। ଗୀତର ଭାଷା ଦେଖ। ହେ ପ୍ରଭୁ, ଦେବ ଦେବ ମହାଦେବ କହୁଛନ୍, ହେ ଭଗବାନ ବିଷ୍ଣୁ, ମୁଇଁ ତ ତ୍ରେତୟା ଯୁଗରେ ବାନର ରୂପ ନେମି ଭଗବାନ, ତମର ସେବକ ହେଇ ପାରମି ତ? କାଁ କରି? ତୁଇ ବଦଲି ଯାଇଥିବୁ, ମୁଇଁ ବଦଲି ଯାଇଥିମି, ପ୍ରଭୁ ଚିହ୍ନବୁ କି ନାଇଁ? କେନ୍ତା ଆସୁଛେ? କଥା ମାନେ କହମା, ଗୀତର ଭାବ ଭଲ୍ ଥାଉ। ତ ଭଗବାନ ବିଷ୍ଣୁ କାଁ ବୋଇଲେ? ସମ୍ବଲପୁରୀ ଗୀତ ଆଜ୍ଞା, ପୁରାଣ ଲେଖା ହେଇଛେ। ଦେବ ଦେବ ମହାଦେବ କହିଲେ, ଭଗବାନ ତ ଅବତାର ନେମି ବାନର ରୂପ, ତ ମୁଁ ଚିହ୍ନି ନା ପାରେ। ଭଗବାନ ବିଷ୍ଣୁ କାଁ ବୋଇଲେ? ଲଙ୍କାପୁରେ ଦଶାନନ କରୁଛେ ରେ ଅଧରମ, ବିନାଶ କରବାର ଲାଗି ମୁଇଁ ନେମି ରେ ମାନବ ଜନମ। ଏ ବାବୁ, ଆର୍ ବିଧାତା ଦେଇଛେ। କାଁ ବୋଲଛନ୍? ମୁଇଁ ମାନବ ରୂପେ, ତୁଇ ବାନର ରୂପେ ଥିବୁ, ଲେଞ୍ଜ ହଲାବୁ କି ନାଇଁ? ମୁଇଁ कीर्तन तरीका चेंज दरकार। जमाना जैसे बदल बदल के जाता है ना, हम सबको वैसा ही बदलना पड़ेगा वक्त के साथ साथ, ବୁଝଲ? ହଁ, ହଁ, ହଁ। ଆମେ ଯେତେବେଲେ ବୋଲେରୋରେ ଆସ୍ନୁ, ହଁ। ସେ ଆମର ବାୟକ ଭାଇ ମତେ ଦେଖିଲେ। ହଁ। ଯେ ତାରକ ଦାଦା ହାୟ କହିଲେ। କିଏ ଏଟା? ଉମେଶ। କାଁ ବୋଇଲେ? ହାୟ ତାରକ ବୋଇଲେ। ହଁ, ହଁ, ହାୟ। ମୁଁ କହିନି କି? ହଁ। ହାୟ ହେଲୋ ଛୋଡ଼ୋ। ଆରେ? ହରେ କୃଷ୍ଣ ବୋଲୋ। ଦେଖୁଛ, ଆଧ୍ୟାତ୍ମିକ ଲୋକମାନେ ପରେ। ଫେନ୍ କାଣା କହୁଛେ? କାଁ ବୋଲଛନ୍? ହରେ କୃଷ୍ଣ ଛୋଡ଼ୋ, ହଁ। ହାୟ ହେଲୋ ବୋଲୋ। ହଁ, ହେନ୍ତା ନାଇଁ, ଆଜକାଲି କା କା ଦାଦା ଛୋଡ଼େ ବାବୁ, ରାଧେ ଶ୍ୟାମ, ଜୟ ଜଗନ୍ନାଥ, ଜୟ ଶ୍ରୀରାମ, ଇଟା ଭାବିଲେ କାଇଁ ନ? A for apple ନା କରବ, A for Arjun, B for Balaram, C for Chetan. ଉଲ୍ଟା ପାଠ ପଢ଼ ଯାକେ ନି। ତ ବାୟକ ବାବୁ, ଉଲ୍ଟା ବେଲେ କାଣା ତାର ସିଆଡ଼ୁ ପଢ଼ ପକା, ବୁଝିଲେ? ସେଟା ଅଲଗା ମ୍ୟାଟର, ଇଆଡ଼େ ଜ୍ଞାନ ମ୍ୟାଟର। ବୁଝିଲ କି ନି? ଏ ବାବୁ, କେନ୍ତା ଆସୁଛେ? ଥାବେ ଥାବେ, ତମର ଗୁରୁମାନେ କହୁଛନ୍, 21 ଦିନ ପର୍ଯ୍ୟନ୍ତ ଏକୋଇଶିଆ କାହାକେ କହେସନ୍? 11 ଦିନ କଲେ ଚଲତା, 12 ଦିନ କଲେ ଚଲତା। ଏ ବାବୁ, କେନ୍ତା ଆସବା? ଥାବେ ଥାବେ। ଏ ବାବୁ, ଆରେ ଏକ ଦିନ ପରେ ଦୁଇ ଦିନ ହେଲା, ତିନି ଚାରି ଦିନ ହେଲା। 21 ଦିନ ହେଲା। 21 ଦିନ କାଁ ହେଲା ଆଜ୍ଞା ମାନେ? ଦେଖୁନ୍ ଆଜ୍ଞା ମାନେ, ଯେତେବେଳେ ଗୁଟେ ସନ୍ତାନ ଜନ୍ମ ନଉଛେ, ପୁରାଣ ମତରେ 21 ଦିନ ପର୍ଯ୍ୟନ୍ତ ଏକୋଇଶିଆ କ୍ଷୀର ଆଉଥାଏ ଆଜ୍ଞା ମାନେ, ଯେନ୍ କ୍ଷୀର କି ଘରରେ ଅଶୁଦ୍ଧ ରହୁଥାଏ। ତେଣୁକରି ଶୁଦ୍ଧ ପୂଜା କରାଯାଏ 21 ଦିନରେ ଗୁରୁମାନେ। ଯାହା ଜାଣିଛୁ ଗୁରୁମାନଙ୍କର ଆଶୀର୍ବାଦ। ହଁ। ନା ତ ଆଜ୍ଞା, ସେତେବେଳେ 21 ଦିନ ପରେ ଶୁଦ୍ଧ ନାଇଁ କରନ୍ ଆଜ୍ଞା। ହଁ। ହେଲା। ମୋର୍ ଭାଇ କହୁଥିଲେ, 6 ଦିନରେ ସଠିକ ପୂଜା ଆରମ୍ଭ ହେଲା। କାହିଁକି? 16 କୋଟି ନାରିକେଲ, 16 କୋଟି ନାରୀ ରହିବେ, ବ୍ରହ୍ମାଙ୍କର ନନ୍ଦିନୀ ହେଲେ ଷଷ୍ଠୀ ଦେବୀ, ସେ ଆସିକି ଆୟୁଷ ପ୍ରଦାନ କରନ୍ତୁ ବାବୁ, ତମକୁ ହେଠାନା ମୁନା ଘାଟେ ଆଗକେ ଛାଡ଼ି ଯାଉଛ, ବିଷୟ ଆଗକେ ପଲାବା। ଏ ବାବୁ, କେନ୍ତା ଆସବା? ସାବ ଭାଇ ବାବୁ, ଏକୋଇଶିଆନୁ ଆଗକେ କେନ୍ତା ଆସବା? ଏ ବୋଲେ, ଶୁଣ ଶୁଣ ସୁଜ୍ଞଜନ, ସ୍ଥିର କରି ମନ, ଛାଡ଼ିବା ବିଷୟ ଠାରେ କରିବି ଗାନ। ରାମର ବିପିନ ବେଲେ ଠିକ ଲାଗୁଛେ। ଏ ବାବୁ, ବସିକରି ହେନ୍ତା ନାଇଁ ବାବୁ, ନା? କେବେ କେବେ ହେନ୍ତା ହେସି ନା। ତ ବାୟକ ବାବୁ, ଏଇଟା ଏନାର କାଣା ହେଲା? ଏ ବୋଲେ, ଦିନୁ ଦିନୁ ବୟସ ଯେ ତ ବାୟକ ବାବୁ, ଗୌରାଙ୍ଗ ମହାପ୍ରଭୁଙ୍କର ଆୟୁଷ ବଢ଼ି ଚାଲିଛେ। ଏ ବାବୁ, ତାଙ୍କର ଗୋଟେ ଗୋଟେ ଲୀଳା ଆସୁଛେ ବାବୁ। 3 ମାସ ପରସିଲା। ତ ବାୟକ ବାବୁ, ତାରେ କାଣା ହେଇଛେ? ଆରେ 3 ମାସ ହେଲା ଯେବେ। ଏହି ଧରା। ଯେତେବେଳେ 3 ମାସ ହେଇଛେ, କାଣା କରିଛନ୍? ଆରେ ଶୟନ କକ୍ଷରେ। ଏ ବାବୁ, ଶୟନ କକ୍ଷରେ ଗୌର କାଣା କରିଛନ୍? ଆରେ ଦ୍ରବ୍ୟ ଭାଙ୍ଗି ଦେଲେ। ଏ ବାବୁ, ମୋର୍ ଭାଇ ତ ପାସରି ନଉଛନ୍, ସୋର୍ ବି ନାଇଁ କରବାର୍। 3 ମାସର ଶିଶୁ ପଲଙ୍କରେ ଶୟନ କରିଛେ, ଇ ସମୟରେ ଦ୍ରବ୍ୟ ମାଂସ ଭାଙ୍ଗିକରି ପକେଇ ଦଉଛନ୍। କାଁ କରିଛନ୍? ଆରେ ମାୟା କରି, ମାୟା କରି। ମାତା ସ୍ନାନ କରି ଯାଇଥିଲେ, ଫିରି ଆସିକି ଦେଖିଲେ 3 ମାସର ଛୁଆ ଶୋଇଛେ ପଲଙ୍କ ଥି, ଆର୍ ସବୁ ଦ୍ରବ୍ୟ ମାନେ ଇଆଡୁ ସିଆଡୁ ଭାଙ୍ଗିକିରି ପଡି ଯାଇଛି। ଏନୁ ଆଶ୍ଚର୍ଯ୍ୟ ହେଇଗଲେ କିଏ? ସଚୀ ମାତା। ପଲଙ୍କରେ ଶୋଇଥିଲା ଛୁଆଟେ, ଆନିକି ପକାବା କେନ୍ତେ କରି ସାମାନ, ହଁ। ଆର୍ ଭାଙ୍ଗବା କେନ୍ତେ କରି? କେନ୍ତେ କରି? ତ ଯେତେବେଲେ ଆମେ ବିଚଳିତ ହେଇଛନ୍, ହଁ। ହେ ଭଗବାନ, ଏଟା କାଁ ମାୟା କଲେ ବଚନ ବାବୁ? ହଁ। ସଚୀ ମାତା କାଁ କଲେ? କାଁ କଲେ? ନିଜର ପୁତ୍ରକେ ନେଇଛନ୍ ଆର୍ ଶୟନ କକ୍ଷକେ ଦେଇଛନ୍ ବାବୁ। କେନ୍ତା ଆସୁଛେ? ଆରେ ଶୟନ କକ୍ଷରେ କାଁ ଅଛେ ବାବୁ? ଆରେ ଶୟନ କକ୍ଷରେ। ଏ ବାବୁ, ଶୟନ କକ୍ଷକେ ଗୌରାଙ୍ଗ ମହାପ୍ରଭୁଙ୍କୁ ନେଇଛନ୍। ଆରେ ଆନନ୍ଦେ ଶୟନ କଲେ। ତ ବାଳକ ବାବୁ ଆନନ୍ଦରେ ଶୟନ କରିଛନ୍। ଇ ସମୟରେ କାଁ ହେଇଛେ? ଏ ପିଲେ, ଆରେ ସ୍ୱର୍ଗ ଠାରୁ ଦେବେ। ସ୍ୱର୍ଗରେ ଦେବତା ମାନେ ଆସିଲେ। କିଏ କିଏ? ବ୍ରହ୍ମା, ବିଷ୍ଣୁ, ମହେଶ୍ୱର, ଇନ୍ଦ୍ର, ବରୁଣ, କୁବେର, ସମସ୍ତେ କେନ୍କେ ଆସିଛନ୍? ଏ ବାବୁ, ଆରେ ଶଚୀ ଦେବୀ ପୁର। ଦିନା ବି ଆଲେ ପଳେଇ ଆଇବା ଯେ, ଜହ ଦିନ ନା ଲାଗେ। ଅଳ୍ପ ସମୟ ଭିତରେ ଫୁଲ କମେଣ୍ଟରେ ଗମନ କରିବୁ। କିନ୍ତୁ ଖରାପ କଥା କୁହାବୋଲା କରବା ସୁଯୋଗ କାହାକେ ନାଇଁ ଦେଲେ ବାବୁ। ବତରା ବତରା ଭଲ କଥା କହି କୀର୍ତ୍ତନ କର୍ମା। ତ ମୋର ଭାଇ କେ ଲହରାଇ ଦେଖ, ସମୟ ରହିଲା 10 ମିନିଟ। ଗୌରାଙ୍ଗ ମହାପ୍ରଭୁ ଦ୍ରବ୍ୟ ଭଙ୍ଗନ କରିଛନ୍, ସ୍ୱର୍ଗରୁ ସ୍ୱର୍ଗ ଦେବତା ମାନେ ଆସିଛନ୍। ଏଇଠାନୁ ବିଷୟ ଆଗକେ ଉଠାବ। ବାହାକ ବାବୁ ମାନେ କଦରିଲା ନା ହୁଏ। ଇ ସମୟରେ ଫେର ତମର ସମୟ ମାନେ ଅଛେ। ତାରକ କେନ୍ କ୍ୱାଲିଟି କଥା ମାନେ କହେସି ଇଟା ଦେ। ହଁ। ସମ୍ବଲପୁରୀ ବାଦ୍ୟ ମାନେ ଇଏ ଦେ। କାଣା? କେନ୍ ନାକି? ହେଁ? ମନ୍ତ ସବୁ ବଜାସନ୍। ହଁ। ଇ ସମ୍ବଲପୁରୀ ବାଦ୍ୟ ଯେତ୍କି ଅଛେ, ମନ୍ତ ସବୁ ବଜାସନ୍। ସବୁ ବଜାସନ୍। ଆର୍ ସୁଲକ ବାଦ୍ୟ ସବୁ ତାରକ। ତାର ବଜା। ହଁ। ଗୁଟେ ସୁଲକ କହିଥିଲ। ହଁ। ସୁଲକ କେନ୍ ହିସାବରେ କ୍ୱାଲିଟି ଲାଗବା ସେଟା। ଥାପେ। ଟେନସନ ନାଇଁ, ସ୍ଲୋ ଥାପେ, ଥାପେ। ବୁଝେଇ ବୁଝେଇ। ଛୁଆମାନଙ୍କୁ ମାଷ୍ଟର ମାନେ କେନ୍ତା ପଢ଼ାସନ୍ କେନି? ଓ, ଆ। ତା ସାଙ୍ଗେ ବତରା ବତରା ଶ୍ଲୋକ ମାନେ କହେବ। ତମେ ଯେନ୍ ଶ୍ଲୋକ କହୁଥିଲ? ହଁ, ହଁ। କାଣା କହୁଥିଲ? ଗୁଟେ ଗୁରୁ ବନ୍ଦନା କହୁଥିଲ। ହଁ। ଆତ୍ମଘାତେ ତ୍ରିବାଣ। କହି ନାଇଁ ଜାନୁ। କେନ୍ତା ଅଛେ? କେନ୍ତା ଅଛେ? ଆତ୍ମଘାତେ ତ୍ରିବାର ପ୍ରଣୟତି ଗୁରୁଣାମ, ପ୍ରଣୟତି ଗୁରୁଣାମ, ପ୍ରଣୟତି ଗୁରୁଣାମ, ପ୍ରଣୟତି ଗୁରୁଣାମ, ପ୍ରଣୟତି ଗୁରୁଣାମ। କ୍ୟା ବାତ? କୃଷ୍ଣ ଚୈତନ୍ୟ ନିତ୍ୟା। କ୍ୱାଲିଟି ଅଛେ। ଶ୍ଲୋକ ପୁରା ସଫା। ଡଂ ଡଂ ରଡ଼ତୁ ରଡ଼ତୁ ବ୍ରହ୍ମ ଦଣ୍ଡಂ ପ୍ରଦଣ୍ଡಂ ଡିମ୍ଫି ଡିମ୍ଫି। ଗୁଟା ଗୁଟା ବାରି ହେଉଥିବାର କଥା। କଂ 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 କାଳ ରୂପା କମନୀୟ ସ୍ୱରୂପା କାମିନୀ କାଳ ମୂର୍ତ୍ତି। ସଫା ସଫା। ଚାଲୁ, ଚାଲୁ। ଏ ବିଲେ! ଭଗବାନ କହୁଛନ୍, କାଁ ବୋଲଛନ୍? ଯେ ଯୁଗକୁ ଯୁଗ ହିଁ ମତେ। ମତେ। ଯୁଗକୁ ଯୁଗ ହିଁ ମତେ। ମତେ। ପରମାନନ୍ଦ ଜଗତେ। ଜଗତେ। ମଧ୍ୟ ଅବତରୀ। ଅବତରୀ। ମଇ ନାନା ରୂପ ଧରି। ଧରି। ଦୁଷ୍ଟ ନିବାରୀ ସନ୍ତ ପାଲୁ ତୁ ନାଥ ପରମ ଦୟାଳୁ। କ୍ୟା ବାତ, କ୍ୟା ବାତ। ଭାଗବତରୁ। ହୟ ହେ ଗୁରୁ। ହଁ। ଦୁଷ୍ଟ ମାନଙ୍କୁ ନିବାର କରି କରି, ହଁ, ହଁ, ସନ୍ତ ମାନଙ୍କୁ ପାଳନ କରୁଛନ୍। ଯେ ହଁ। ଆମେ ବଜାମା ଗୁଟେ ମେଘର ବାଦ୍ୟ। ହଁ। ଆର୍ ତୁମେ ଜାନିଛ ବୋଲେ? ଯୁଡ଼େ। ଚାରି ମେଘର ବାଦ୍ୟ। ପାରେ କି ଜହ ଇବା ବାବୁ। ନାଇଁ, ନାଇଁ, ଏଟା ଗୁଟେ ବାଦ୍ୟ, କିନ୍ତୁ ଚାରି ମେଘ। ଆବର୍ତ୍ତକ, ସାବର୍ତ୍ତକ, ଦ୍ରୋଣ, ପୁଷ୍କର, ଚାରି ମେଘ। ଚାରି ମେଘ ଲାଗିକରି ଆସୁଥିବା କଥା। ଆସୁ, ଆସୁ। ହୟ ହେ ଗୁରୁ। ହଁ। ଦୁଷ୍ଟ ନିବାରୀ ସନ୍ଥ ବାଲ୍ୟ। ହଁ। ତୁ ନାଥ ପରମ ଦୟାଳୁ। ହଁ। ମାନେ ଦୁଷ୍ଟ କେନ୍ତା? ଖରା। ଖରା, ଖରା। କେତେ ହୋଇ ଦେଖ, ଝାଲ କେତେ ଦଉଛି। ଏଟାକେ ନିବାର କରବା ଲାଗି ବର୍ଷା ଦରକାର। ହଁ, ହଁ। ହଁ? ହଁ। ଆସବା? ଆସୁ। ହାତ ବି ତାର ଲାଗି। ହଁ। କେନ୍ତା ଅଛେ? ହଁ। ମେଘ ଗର୍ଜତି ଗର୍ଜନ ଘୋର। ଘୋର। ଗର୍ଜୁଛେ ଦେଖ। ମେଘ ଗର୍ଜତି ଗର୍ଜନ ଘୋର। ଘୋର। ଝାଁ ଝାଁ ଝଙ୍କୃତ ଝଙ୍କୃତ ଗାର। ଗାର। ଆସୁକେ ମଣ୍ଡୁକି ବରଷିତ ବାରି, ବରଷିତ ବାରି। ବରଷିତ ବାରି, ବରଷିତ ବାରି। ବରଷିତ ବାରି। ଦେଖୁଛ? ବରଷିତ ଭୂସ୍କର କଳଲକ ମାରି। ଆଚ୍ଛା। କେନ ଜୋର ଲାଗବା? ହଁ, କେନ କମ୍ ଲାଗବା? ଲେନ୍ ଥିଲା ଲୋକ୍ କେନ୍ତାଟା। ଆର୍ ଲେନ୍ ନାଇଁ ଥିଲା ଲୋକ୍ କେନ୍ତାଟା। କେନ୍ତାଟା। ହଁ, ଚାଲୁ, ଚାଲୁ। ମେଘ ଗର୍ଜତି ଗର୍ଜନ ଘୋର। ଘୋର। ଝାଁ ଝାଁ ଝଙ୍କୃତ ଝଙ୍କୃତ ଗାର। ଗାର। ମଣ୍ଡୁକି ବରଷିତ ବାରି, ବରଷିତ ବାରି, ବରଷିତ ବାରି, ବରଷିତ ବାରି, ବରଷିତ ଭୂସ୍କର କଳଲକ ମାରି। ମାରି। କଳର କୋଟିର ମେଘର ସଂହାର। ହଁ। ସଂ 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 ଫୁଂ ଫୁଂ ବାଜେ ଚକ୍ର ବିଜୁଳି, ଚକ୍ର ବିଜୁଳି। ଚକ୍ର ବିଜୁଳି, ଚକ୍ର ବିଜୁଳି, ଚକ୍ର ବିଜୁଳି, ଚକ୍ର। ଦେଖୁଛ? କାଣା ବୋଲୁଛୁ ବୋ? ହେଁ? ଆସବା। କେନ୍ତି? କହ। ଦେଖୁଛ? ଇନୁ ବାଇଲାନ ପୁରା ତଲକେ ମିଲତା। ହଁ, ହଁ। ଯେନ ଯେନ ବାଜବାର କଥା, ସେ ଶବ୍ଦ ଆଇବାର କଥା। ଶୁନ ତ ହୋ। ହଁ। ହେନା ଗୁଟେ ଛୁଟିଆ ଚଟିନି ଖାଲି କହେମା, ସେଟା ବାଦ୍ୟ ନୁହେଁସି। କହ। ମନ୍ତ? ହଁ। ଆରେ ବରଫ ବାଲା ଆଇଲାନ। ବରଫ ବାଲା ଆଇଲାନ। ଆରେ ବରଫ ବାଲା ଆଇଲାନ। ବରଫ ବାଲା ଆଇଲାନ। ମାଠାନେ ଛୁଆ କାନ୍ଦଲାନ। ମାଠାନେ ଛୁଆ କାନ୍ଦଲାନ। ମାଠାନେ ଛୁଆ କାନ୍ଦଲାନ। ମାଠାନେ ଛୁଆ କାନ୍ଦଲାନ। ଚାନି ଆଛନି ଦେଖ ନାଇଁ। ଚାନି ଆଛନି ଦେଖ ନାଇଁ। ଛୁଆ ପୁତାକେ କୁନ ନାଇଁ। ଛୁଆ ପୁତାକେ କୁନ ନାଇଁ। ଏ ମନ୍ତ। ଓ। ମୋର୍ ମାମୁ ଗାଁ ଗଏଁସରା। ଗଏଁସରା। ମୋର୍ ମାମୁ ଗାଁ ଗଏଁସରା। ଗଏଁସରା। ବର ବିକା ବଇସରା। ବଇସରା। ବର ବିକା ବଇସରା। ହଁ। ଏ ବାବୁ, ବତରା ବତରା ଜହ ନାଇଁ। ଥାବେ, ଥାବେ। ଆର୍ ଗୁଟେ ମନୋରଞ୍ଜନ ଆସବା। ତ ମାଇକ ବାବୁ, ଆମର କର୍ତ୍ତବ୍ୟ ହଉଛେ ପହଲା କୀର୍ତ୍ତନ କରବାରଟା। ଏ ବୋଲେ, କେନ୍ତା ଆସୁଛେ? ସବୁ ଗୀତ ମାନେ ଗାଉଥିମା, ଗୀତର ଭାବ ଭଲ ନାଇଁ ରହିଲେ, ଗୀତର ବେକାର ହେବା। ଚାରି ମେଘ ବାଦ୍ୟ, ହେ ହୋ। ଜାନିଛ ବୋଲେ ଚାରି ମେଘ। ମହାପ୍ରଭୁଙ୍କର ବାଜନା ବନାଇ ଜାନି। ଆରେ ପାଗଲା ମନ, ପାଗଲା ମନ, ତୋତେ କରିଛୁ ରେ। ଏ ବାବୁ। ବାଉଳା ମନ, ପାଗଲା ମନ, ତୋତେ କରିଛୁ ରେ। ଗୌର ହେ, ଆମକୁ ପ୍ରଭୁ ଦୟା କର ଟିକେ, ଗୌର ହେ। ଆମକୁ ପ୍ରଭୁ ଦୟା କର। ତାମାନେ ଭକ୍ତ, ଆରେ ପାଉରା ମୋହନ। ଗୌର ହେ, ଆମକୁ ପ୍ରଭୁ ଦୟା କର। ଗୀତର କ୍ୱାଲିଟି ଦରକାର ବାବୁ। ଭକ୍ତ କାଁ ବୋଲଛେ ରେ? ଆରେ ହରି ନାମେ ନାଚି ଯାଉଛେ। ଗୌର ହେ, ନାଇଁ, ହସବାଟା ଠିକ୍ ହେ। ମନୁଷ୍ୟ ଲାଗେ ବାକି ହସବେ। ହେଁ? ତ ଭକ୍ତ କାଁ ବୋଲଛେ? ଭକ୍ତର ଆଶାକେ ପୂରା କର ଗୌର ସୁନ୍ଦର। ଗୀତର ଭାଷା ଭଲ୍ ଦେଖ। ଆରେ ବାଉଲା ମୋହନ। ଗୌର ହେ, ଆମକୁ ପ୍ରଭୁ ଦୟା କର। କୀର୍ତ୍ତନ ଲୁନ୍ ନା ସେ ବାବୁ। ଶ୍ୟାମ ବିନା ଭଲ ଲାଗେ ନା ଲୋ। ଶ୍ୟାମ ବିନା ଭଲ ଲାଗେ ନା। ଶ୍ୟାମ ବିନା। ଭକ୍ତ କହୁଛେ, ଏ ମତେ ମାରି ଦେଲା ରେ, ମତେ ସମରେ ବିନାଶରେ ସ୍ୱର୍ଗବାସ, ଜିତିଲେ ଭବ ସମ୍ପତ୍ତି। ଆରେ କ୍ୱଚିତ୍ ପରହରି ଅପଯଶ ହେଲେ। ଆରେ ସହଜେ ନରକେ। ହେନେ ତୋର ଆବଶ୍ୟକ ନାଇନ, ଜାଣିଛୁ କି ନି? ମୋର୍ ଟୁଲ୍ ଫୁଲ୍ ଜମାନା ତୁଇ ସାଇଲେଣ୍ଟ ରହଲେ ବି ହେବା। ହେଁ? ଆଜ୍ଞା ମାନେ ଖିରି ତ ଦେଇଛନ୍, ଖଟା କାଁ କରି ହପଉଛୁ? ଏ ବାବୁ ଶୁନ ତ। ସମରେ ବିନାଶ ହେଲେ, ସମରେ ଯେନ୍ ଆମେ ଯୁଦ୍ଧକେ ଯିମା, ଯୁଦ୍ଧରେ ଯଦି ପରାଜୟ ହେମା, ହାରିଯିମା କି ମରିଯିମା, ଯୁଦ୍ଧରେ ହାରିଗଲେ ଚଲବା। ଚଲବା। ଯଦି ଆମର୍ ଦେଶର୍ ଲାଗି, ଜାତିର୍ ଲାଗି, ମାଟିର୍ ଲାଗି ଭଲ୍ କାମେ ମରିଛୁ, କିଛି କଥା ନାଇଁ। କିଛି କଥା ନାଇଁ। ଅଞ୍ଚଳବାସୀ ବିଚାର କରବେ। ବିଚାର କରବେ। ଆମର୍ ଅଞ୍ଚଳରେ ଗୁଟେ ଯୋଦ୍ଧା ଥିଲା, ସେ ଆଜି ମରି ଯାଇଛେ, ହଁ। ଆମେ କିଛି ବି ନାଇଁ କରିପାରିଲେ, ତାର ଗୁଟେ ଶହୀଦ ପୀଠ ତିଆର କରମା, ହଁ। ଶହୀଦ ଦିବସ ପାଳନ କରମା। ହଁ। କ୍ୱଚିତ୍ ପରହରି ଅପଯଶ ହେଲେ ସହଜେ ନରକେ ଗତି। ହଁ। ଯଦି ତୁଇ ଲଢୁଛୁ, ଭଲ୍ କାମେ ଲଢ, ଦେଶର୍ ଲାଗି ଲଢ, ହଁ। ହକ୍ ମାଟିର୍ ଲାଗି ଲଢ, ହଁ। ସେନ ତୁଇ ଲଢଲେ ବି ଚଲବା। ବୁଝିପାରିଲୁ କି ନି? ହଁ। ଯେ ଆମେ ଯେନ୍ ଲଢୁଛୁଁ, ଭାଇ, ତମେ ବାହାକ ମାନେ ବି ପଦେ ପଦେ ହଉଛ। ଯେ ମଣିଷ କାଁ କରି ଲଢୁଛେ, ହଁ। କାଁ କରି ମାର ଲଢି ଯାଏସି, ହଁ। କାଁ କରି ହାତ ହତିଆର ଧରସି, ହେଁ? ଯେ କି ଓଡ଼ିଆ ଜାତିର, ଓଡ଼ିଆ ମାଟିର ବରେଣ୍ୟ ବର ପୁରୁଷ, ନବାକ୍ଷର ଛନ୍ଦ ପରି ମନୋରମ ବିଗ୍ରହ, ସାତ ଲହରୀ ମଠର ଅନ୍ୟାନ୍ୟ ସାଧକ, ଯେ ହେଲେ ଅତି ବଡ଼ି ଜଗନ୍ନାଥ ଦାସ, ଯାହାକେ ଉତ୍କଳର ବ୍ୟାସ ବୋଲି କହୁଛୁ, ସେ ଭାଗବତରେ ଗୁଟେ ପଦ ଲେଖିଲେ, କାଁ କରି ଆଜି ମଣିଷ ଏଇ କଳି ଯୁଗରେ ମାରଧର ହଉଛେ, କାଁ କରି? ଆରେ ମୁକାର ଭାବହୁ ଦେବ ହି, ପିଲାମାନେ, ଆରେ ମରିବେ ହଡ଼ାହଡ଼ି। ଏ ବାବୁ, ମୁକାର ଭାବହୁ ଦେବ ହି। ଜଗନ୍ନାଥ ଦାସ ବି ଲେଖିନେଲେ, ମରିବେ ହଡ଼ାହଡ଼ି ହୋଇ। ତୁଇ ଯଦି ମାର ଲାଗବୁ, ତୋର ମୁଡ ଫାଟବା କି କାର ଗୁଡ ଭାଙ୍ଗବା, ମହାପ୍ରଭୁ କିଛି ନା ଲାଗେ। ଆରେ ଆପଣା କର୍ମେ ଯିବେ ନାଶ, ପ୍ରଭୁଙ୍କୁ ନ ଲାଗିବ ଦୋଷ। करेगा, ऐसा फल पाएगा भाई। ହେ, ତୁଇ ଯେନ୍ କର୍ମ କରବୁ, ସେ ଫଳ ପାଇବୁ। ଆର୍ ଆବାର୍ ଲାଗି ଗଲା ଫଳ ଥୁଆ ହେଇଛେ। ଆର୍ ସବୁଦିନେ ଦୁଇଟା ମୋର୍ ପ୍ରୋଗ୍ରାମ ହେଇଛେ ବେଲେ କାଁ କରବ? ହଁ, ହଁ, ହଁ। ଶୁନ୍, ଶୁନ୍। ଯେନ୍ ଦିନ ଗଲେ ବି ସେ ଦୁଇଟା ପ୍ରୋଗ୍ରାମ ଖାଲି। ହଁ, ହଁ। ଦେଖଲା ବେଲକେ ସିଜନ ବନ୍ଦ ହେଇଗଲାନ ଇଆଡ଼େ। ହଁ, ହେଟା ସମୟ ଜାନିକି ଲଢ଼ବାର୍ ପଡ଼ସି। ତୁମେ ତୁମ ପରି ତ ବଜାବ ହୋ, କାହାର ଘାଟି ହେବ? ଦେଖଲ ନା ସିଆଡ଼େ, ହେଁ? ଯେ ଗୁଟେ କଥା, ଇ ଅଞ୍ଚଳ ଲାଗି, ଇ ମାଏଟ୍ ଦେଖିକିରି, ଇ ମାଟିର୍ ପାଣି ପବନରେ ଆମେ ଛୋଟ ନୁ ଆଜି ବଡ଼ ହେଇଛୁ। ଇ ଅଞ୍ଚଳର କଳାକାରମାନଙ୍କୁ ଦେଖିକିରି ଆଜି ଗୁଟେ ଛୋଟିଆ ଗାଁଟେ ହେଇପାରିଛୁ। ହେଁ? ଆଜିର ଆମର ରାଜ୍ୟ ହେଲା ଓଡ଼ିଶା। ହେଲେ ବି ଆମେ ପଶ୍ଚିମ ଓଡ଼ିଶାର ଲୋକ। ପଶ୍ଚିମ ଓଡ଼ିଶାର ଲୋକ। କୋଶଲବାସୀ ନାଇଁ ବୁଝଲୁ କେଁ? ହେଁ? ଇଥିର୍ ଲାଗି ଯେନେ ବାଦ ବିବାଦ ଅନେକ ଚାଲିଛେ। ବୁଝଲୁ କି ନି? ତେଣୁକରି ପଦ ଅଛେ, ଇ ମାଟିର୍ ପାନି ପବନ, ଆରେ ପି କରି ଆମେ ମହାନ, ଇ ମାଟିର୍ ପାନି ପବନ, ପି କରି ଆମେ ମହାନ। ପିଲାମାନେ, କହୁଛେ ଗୁଟେ ମୁଇଁ, କହୁଛେ ଗୁଟେ ମୁଇଁ ବୀର ମାଟିର୍ କଥା। କହୁଛେ ଗୁଟେ ମୁଇଁ ବୀର ମାଟିର୍ କଥା, କଳା ସଂସ୍କୃତି ପରମ୍ପରା, ଆମର ମିଠା ମିଠା କଥା, ଆମର ମିଠା ମିଠା କଥା। ନୂଆଖାଇ ଫୁସ୍ପୁନି, ନୂଆଖାଇ ଫୁସ୍ପୁନି, 12 ମାସେ 13 ପରବ୍, ଇ ବୀର ମାଟିର୍ ଛୁଆ ବୋଲି ଆମେ ନିଜକେ କରସୁଁ ଗରବ, ଆମେ ନିଜକେ କରସୁଁ ଗରବ। ଆରେ ଇ ମାଟିର୍ ପାନି ପବନ, ପି କରି ଆମେ ମହାନ। ଇ ମାଟିର୍ ପାନି ପବନ, ପି କରି ଆମେ ମହାନ। ଜୟ କୋଶଲ, ଜୟ ଜୟକାର। ଜୟ କୋଶଲ। ଜୟ କୋଶଲ। ଜୟ ଜୟ କୋଶଲ। ଜୟ ଜୟ କୋଶଲ। ଆରେ ଧଏନ ଆମର କୋଶଲ ରାଏଜ୍ ମା ମାଟି ଗା। ଧଏନ ଆମର କୋଶଲ ରାଏଜ୍ ମା ମାଟି ଗା। ଧଏନ ଆମର କୋଶଲ ରାଏଜ୍ ମା ମାଟି। କଦରା କଦରି ଲାଗୁଛେ ବେଲେ ଘରେ ବସ ନ ହୋ ତୁମେ। ହେଁ, ହେଁ? ଆରେ ଇ ମାଟି ପାନି ପବନ। ପିଲାମାନେ, ଏ ଧଏନ ଆମର କୋଶଲ ରାଏଜ୍। ଇ ମାଟି ଜନମ ନେଇକିରି କେତେ ବୀର ସନ୍ତାନମାନେ ଆଜି ଶହୀଦ ହେଇଯାଇଛନ୍। ବର୍ତ୍ତମାନ ନାଇଁ ନ। ହେଁ, କେତେ ଲୋକ ଅଛନ୍, କେତେ ଲୋକ ନାଇଁ ନ। ଆରେ ଏଇ ମାଟି ଦିନେ ଜନମ ହେଇକରି ରଖିଗଲେ ତାଙ୍କର ନାଁ ହୋ, ଗଙ୍ଗାଧର ବରପାଲି ନେ। ଯେ କି ଗଙ୍ଗାଧର ମେହେର, ସେ ଆଜି ନାଇନ ବର୍ତ୍ତମାନ, ତାଙ୍କର କାବ୍ୟ କବିତାମାନେ ଆଜି ଗାଉଛୁ ଆମେ। ଆର୍ କିଏ କିଏ ଥିଲେ ପିଲାମାନେ? ଆରେ ସିଂ ଛୁଆ ବାଗିର ଜଣେ ଥିଲା, ସିଂ ବାଗିର ଉତ୍କା ମାରୁଥିଲା। ହେଁ? ଆରେ ସିଂ ଛୁଆ ବାଗିର ଉତ୍କା ମାରି କରି ରଖିଛନ ଗ୍ରାମର ବୀର ମାଟି ସୁରେନ୍ଦ୍ର। ଆମେ ଆଜି ହେ ସ୍ୱାଧୀନ ସଂଗ୍ରାମୀ ମାନଙ୍କର ଲାଗି ଆମେ ସ୍ୱାଧୀନ ହେଇପାରୁଛୁ। ଇ ମାଟିର ପାଏନ୍ ପବନ ଥି ସବୁ ରହିଛେ। ଇ ମାଟି ରହିଅଛେ ତ ହୀରା ନୀଲା ମୋତି ମାଣିକ। ଇ ମାଟି ଜୟ ଜୟ କୋଶଲ! ଜୟ ମା ସମଲେଇ! ଜୟ ମା ସୁରସୁରୀ ବୋଲ। ଆରେ ଧନ୍ୟ ଆମର କୋଶଲ। ବୋଲ ପ୍ରେମ ସେ ଏକ ବାର। ଏ ବାବୁ, ଆମେ ତ କିଛି ନା ଆଗକେ ପଳେଇ ଯାଇଥିଲା। ମୁଇଁ ଭାଇ କେନ୍ତା ଗୋଟେ ନୂଆ ଜିନିଷଟେ ଧରବେ ବୋଲି ଆଶା ଥିଲା। ଭଲ୍ କେନ୍ତା ଗୋଟେ ବିଷୟଟେ, ଗୋଟେ ନୂଆ ଅଳଙ୍କାରଟେ ଆନବେ ବୋଲି। ହେଁ? ସେ ଫୁଲି ଥି କାଣା ଥିଲା ଯେ ପକେଇ ଦେଲେ ଗୌର ଭଗବାନ ବୋଲି। ହେଁ? ହଁ, ହଁ। ବରପାଲା ହେଲାନ। ହେ ଚାନ୍ନି ଆଠିନି ଆର୍ ସୁଜା ଅଛେ ରେ ପିଲେ। ଚାନ୍ନି ଆଠିନି 20 ପଇସି, 10 ପଇସି, ଆଜକାଲି ଛୁଆମାନେ ହେଟା ନାଇଁ ଜାନନ୍। ହେଁ? ଇହାଦେ ଛୁଆଟେ ବରଫ ଖାଇମି ବଏଲେ ବି 10 ଟଙ୍କିଟେ ଘରୁ ବାହାର କଲେ ଯାକି। 5 ଟଙ୍କି ବି ନାଇଁ ମିଲବା, ବୁଝଲୁ କି ନାଇଁ? ନାଇଁ ଘାଟି ହୋ, ହଁ, ହଁ। ହେଁ? ହଁ, ଠିକ୍ ଅଛି। ଯେ ଗୁଟେ କଥା, ହେଲେ କେନ୍ତା ଅଛେ? ହେଁ? ସାନ ବଡ଼ଟା ବି ଦେମା, ଟିକେ ଜାଗା ଆସୁ, ଟପିକ୍ ଆସୁ, ଯେହେତୁ ଆଜ୍ଞା କହିଛନ୍, ବୁଝଲୁ କି ନାଇଁ? ଅନେକ କଥା ଅଛେ ଭାଇ। ହେଁ? ହେଲେ ଭଗବାନ 21 ସରି ଯାଇଛେ। ହେଁ? ଆମର ଭାଇ 3 ମାସକେ ନେଇ ଗଲେନ। ହେଁ? ଦିନୁ ଦିନକେ ବଢ଼ତେ ଯାଉଛନ୍। ଦିନେ ଭଗବାନ କାଣା କରିଛନ୍? ହେଁ? ମା ନ ପାଇ ହେଇଛନ୍। ମା କରିଛନ୍ କାଣା? ହେଁ? ଏବେ ଏକ ଦିନେ ସଖୀ ଗୌରଙ୍କୁ ପଲଙ୍କେ, ଏକ ଦିନେ ସଖୀ ଗୌରଙ୍କୁ, ଏକ ଦିନେ ସଖୀ ଗୌରଙ୍କୁ ପଲଙ୍କେ। ଆଜି ଗୌରଙ୍କୁ ଧରିଛନ୍ ସତୀ ମାତା, ହେଁ? ଯେତେବେଳେ ଭଗବାନ ଶୋଇ ପଡ଼ିଛନ୍, ହେଁ, କାଁ କରିଛନ୍ ବାବୁ? ଏ ପିଲେ, ଏକ ଦିନେ ସଖୀ ଗୌରଙ୍କୁ ପଲଙ୍କେ, ଆରେ ଆନନ୍ଦେ ଶୁଆଇ ଦେଲେ। ମାର ବହୁତ କାମ। ମା ଶବ୍ଦଟା ମହାନ। ମାରେ ହେଲା ମାଟି, ଆରେ ହେଲା ଆକାଶ, ମାଟିରୁ ଆକାଶ ପର୍ଯ୍ୟନ୍ତ ଯେତିକି ବି ତତ୍ତ୍ୱ ଯୋଡ଼ି ହେଇକି ରହିଛେ, ଇଏ ହେଲା ମା। ନେପୋଲିୟନ କହିଥିଲେ, "Give me a good mother", ମତେ ଗୋଟେ ଭଲ ମା ଦିଅ। ମା ବୋଲବାରଟା ମହାଶବ୍ଦ। ଇନୁ ପଦଟା ଆଇଛେ ବାବୁ। ଆରେ ମା ମା ବୋଲି ଦେବେ ଶିଶୁଟି ଡାକଇ। ଗୋଟେ ଛୁଆ ଯେତେବେଳେ ମା ଡାକୁଛେ, ଗୌର ତ ମା ଡାକବାର ବି ନାଇଁ ଜାନବାର ତା। ମାର ଛାତିଟା ଫୁଲି ଯାଉଛେ। ସେ ଡାକରେ ସତେ ଅବା ଅମୃତ ଝରଇ। ମା ଡାକରେ ଅମୃତ ଝରି ଯାଉଛେ। ଗୋଟେ ଜନନୀ, ଗୋଟେ ମାର କୋଳରେ ଯେତେବେଳେ ସନ୍ତାନ ଦେଖେଲୁଛେ, ତାର ଲାଭ କଣ? ଆରେ ଜନନୀ କୋଳରେ ଯେବେ ଶିଶୁଟି ଖେଳଇ। ମାର କୋଳରେ, ଗୋଟେ ଜନନୀ କୋଳରେ ଯେତେବେଳେ ଶିଶୁଟେ ଖେଲୁଛେ, ଜନନୀର ଲାଭ କାଣା ଅଛେ? ଆରେ ନାରୀ ଜନ୍ମ ତାହାଙ୍କର ସାର୍ଥକ ହୁଅଇ। ଆଜି ସତୀ ମାତା ଗୌରଙ୍କୁ ଶୋଇ ନେଇଛନ୍, କେନକେ ଗଲେ ସେ ବାବୁ? ଆସନ କରିବାକୁ ଆନନ୍ଦେ। ଛାଡ଼ି ଦେଇଛନ୍, ଯେନ୍ତା କଲେ ଟିକେ ହରବର ତରବର ହଉଛନ୍। ଆରେ ଆସି ମିଲିଲେ ଗୁହରେ। ଛତି ମହାନ୍ତ ଏଇ ଘରକେ ପହଞ୍ଚି ପରିଛନ୍, ଉଦା ସର ସର ହେଇଛନ୍। ପହେଲା ଉଦା କପଡ଼ା ପିନ୍ଧିକି ଛୁଆକେ ଟିକେ ଦେଖି ନଉଛନ୍, ଶୁଇଛେ କି କେନ୍ତା ନାଇଁ। ତାପରେ ବସ୍ତ୍ର ପାଲଟିଛନ୍, ତାପରେ କାଣା କରବାକେ ଯାଇଛନ୍? ଆଉ ନିଜ ଇଷ୍ଟ ଦେବ। ନିଜର ଇଷ୍ଟ ଦେବ ଅନେକ ନୈବେଦ୍ୟ ମାନେ ଧରିକି ଯାଉଛନ୍। ଛତି ମହାନ୍ତ ଇଷ୍ଟ ଦେବଙ୍କୁ ପୂଜା କରୁଛନ୍। ହେନ ଅଦ୍ଭୁତ କଥା ଏନ କାଣା ଦେଖିଛନ୍ତି ବାବୁ? ଯେତେବେଳେ ନୈବେଦ୍ୟ ନେଇଛନ୍, ଇ ସମୟକେ ଭଗବାନ ସେନ ଖେଲୁଛନ୍, ନୈବେଦ୍ୟକେ ନିଜେ ଖାଇଛନ୍। ଭଗବାନ ଦେଖେଇଛନ୍ ବିଶ୍ୱରୂପ, ଯେନ୍ତା କୃଷ୍ଣ ଦେଖେଇଥିଲେ, ଗୌର ଭଗବାନ ମାଙ୍କୁ ବି ଦେଖେଇଛନ୍, ନୈବେଦ୍ୟ ନିଜେ ଖାଇଛନ୍ ବାବୁ। ଏହା ଦେଖି ମାତା ଆଶ୍ଚର୍ଯ୍ୟ ହୋଇଲେ। ଏହା ଦେଖି ମାତା ଆଶ୍ଚର୍ଯ୍ୟ ହୋଇଲେ। ଏ ବୋଲେ ମାତା ଆଶ୍ଚର୍ଯ୍ୟ ହେଇ ପଡୁଛନ୍, ମୁଇଁ ଯାହା ନୈବେଦ୍ୟ ଦେଉଛେ, କିଏ ଖାଉଛେ ଏଇଟା? ପିଲାମାନେ ଜାଣ ଚକିତ ହୋଇଲେ, ଜାଣ ଚକିତ ହୋଇଲେ। ଆଚ୍ଛା, ଇନ ଦୁଇ କୁଟା ସେଟା ଭୋଟ ତ ହେଟା ତ ନା ବଜାଉ। ହଁ, ହଁ, ହଁ। ହଁ, ହଁ। ଶୋଭା ପାଇବା କେ? ନା ପାଏ। ଛୋଟ ଛୋଟ ବାଦ୍ୟ ମାନେ ବଜାମା। ହଁ। କେନ୍ତେ କରି ଲେଡ଼ବେ ଲୋଡ଼ବା କରି ହାତ ଯାଉ। ହଁ। କେନ୍ତା ବେଲେ ଜାନିଛ କି ନି ଗୁରୁ? ହଁ। ଇଟା ମୁଇଁ ତୁମର ସାଙ୍ଗେ 2 ନମ୍ବର ପେଣ୍ଡାଲ ଆଇଛେ। ହଁ, ହଁ। 2 ନମ୍ବର ପେଣ୍ଡାଲ ରେ ବଜଉଛେ। ହଁ। ତୁଇ ବଜଉଛେ ଯେ ବଡ଼ ବଡ଼। ଆଚ୍ଛା। ଦେବ ବେଲେ ଦେବ, ନା ଦେଲେ ବି ହେନ୍ତି ପଲାମେ। ହଁ, ହଁ, ହଁ। ହେଲାନ, ମା ପାଖେ ଛୁଆ କାନ୍ଦଲାନ। ହଁ, ହଁ। 4ନି 8ନି ନାଇଁ ନୁରନ, ଜଲଦି କଲା ଆନନ। ଇଟା ସେ ବାଦ। ହଁ, ହଁ, ହଁ। ଏ ସୁଭା। ହଁ। ମୁଇଁ ସମ୍ବଲପୁରୀ ବାଦ୍ୟ ବଜାବାର ଲାଗି ନା ଆସି ରେ। ମୁଇଁ ଖାଲି ଓଡ଼ିଶୀ ଚାନ୍ଦ ଛମ୍ପୁ ଖାଲି ବଜାମି। ହଁ। ଆର୍ ଏଇ ଯେନ୍ ସ୍ୱର ଗାଉଛ, ହଁ, ବିଷୟବସ୍ତୁ, ସେଥିର୍ ବାଦ୍ୟ ମାନେ ବଜାମି। ହଁ। ବାକିଟାର ମୋର୍ ଦ୍ୱାରା ନା ହୁଏ କିଛି, ବୁଝିଲୁ କି ନା? ହଁ। ତୁଇ ଯଦି ପାରବୁ ବୋଲେ ଟିକେ ସମଲେଇ କରି ଦେ। ହଁ। ଲୋକ ବାଦ୍ୟ ହେବା ଗୁରୁ। ହଁ। ଆସବା। ଓହୋ ଦାମ। କେନ୍ତା ଅଛେ? ଆସବା ମାତ୍ରା ମାତ୍ରେ। ଆସୁ। ଆଚ୍ଛା, ଆଚ୍ଛା। ଆସବା କେନ୍ତା ଅଛେ? ହଁ, ହଁ, ହଁ। ଆସବା ବାଦ୍ୟ ମାନେ। କିଡ଼ାଚା, କିଡ଼ାଚା ଦହନି, କିଡ଼ାଚା ମୃଦଙ୍ଗେ। ଖିନ୍ଦଲି, ଖିନ୍ଦଲି ଖିଟାମ, ଖିନ୍ଦଲି ଖିଟା ନାଦେ। ରୁଣୁଝୁମ, ରୁଣୁଝୁମ। ରୁଣୁଝୁମ ଧା ଧା। କିଡ଼ାଚା ଘନ ଘନି। ନାଚନ୍ତି ରାଧା। ଛୁମୁକୁ ଛୁମା। ଛୁମୁ ଛୁମୁ ତାତି। ବରଗଡ଼ ତାକ ଧେରା। ରାଧା ନୃତ୍ୟନ୍ତି। ବରଗଡ଼ ତାକ ଧେରା। ରାଧା ନୃତ୍ୟନ୍ତି। ବାଜବା ବାଦ୍ୟ ମାନେ। ହଁ, ହଁ, ହଁ। ପୁଣା ଆଇନ କରି କରି ଯଦି ହାତେ ସଫା ନା ହେଲା ବେଲେ କାଁ କରବୁ? କାଁ କରବୁ? ଗଡ଼ବଡ଼େ ହେଲେ ବୋ। ହଁ, ହଁ। ଛି, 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 ବଡ଼ ପାଲା ହେଲା ନ ବଲବୁ। ସେ ବିଚାରା ମନେ ବଜଉଛେ, କାଁ କରବୁ, କାହା ଗାଲରେ ବଢ଼ିଆ। ନା। ହଁ, ହଁ, ହଁ। ଉଲ୍ଟା ହୋଇଯିବ। ହଁ। ହଁ, ଇହାଦେ ଉଲ୍ଟା ପାଠ ପଢ଼ବାର ପଡ଼ୁଛେ ନା ହୋ। ଏ ଫର୍ କାଣା କି? ହଁ, ହଁ। ଏ ଫର୍ କାଣା ଗୋଟେ ବୋଇଲି। ହଁ, ହେଟା ଜାନ। ହଁ? କିଡ଼ାଚ, କିଡ଼ାଚ ଧନି, କିଡ଼ାଚ ମୃଦଙ୍ଗେ। ଖିନଲି, ଖିନଲି, ଖିଟା, ଖିତ୍ରି ଖିଟା ନାଦେ। ଖିତ୍ରି ଖିଟା ନାଦେ। ଶୁଣୁତା କ୍ଲିୟର, କ୍ଲିୟର। ହଁ, ଖିତ୍ରି ଖିଟା ନାଦେ। ରୁଣୁ ଝୁମ, ରୁଣୁ ଝୁମ। ରୁଣୁ ରୁଣୁ ଧା ଧା। ପଦକେ ପଦ କହତେ ଯିବ ଆର୍ ପଦକେ ପଦ ବଜାତେ ଯିବ, ଆଜ୍ଞା ମାନେ ବୁଝି ପାରବେ। ହଁ, ହଁ, ହଁ। ରୁଣୁ ଝୁମ, ରୁଣୁ ଝୁମ। ମୁଡୁ ମୁଡୁ ଧା ଧା। ଆଚ୍ଛା। ତାପରେ କାଁ ବଲବା? ହଁ, ହଁ, ହଁ। ରୁଣୁ ଝୁମ, ରୁଣୁ ଝୁମ, ରୁଣୁ ରୁଣୁ ଧା ଧା। ହଁ, ହଁ। ଛୁମୁକୁ ଛୁମୁକୁ ଛୁମା ଛୁମୁ ଛୁମୁ ତାତି। ହଁ, ହଁ। ତାକ ଧେ ନା ତାନୁ ତ। क्या बात, क्या बात। ଛୁମୁକୁ ଛୁମୁକୁ ଛୁମା ଛୁମୁ ଛୁମୁ ତାତି। ହଁ, ହଁ। ଛୁମୁ ଛୁମୁ ତାତି। ଛୁମୁ ଛୁମୁ ତାତି। ତ୍ରେଣୁତାକ ଧେ ରାଧା ନୃତ୍ୟତି। ତ୍ରେଣୁତାକ। ନୃତ୍ୟନ୍ତି ବୋଲଛେ। କେତି? ହେଁ? ଶୁଣ ଗୁରୁ। ହଁ, ହଁ। ବାଦ୍ୟଟେ ଯାତୁ ବଜାମା। ହଁ। ତାର ସାଙ୍ଗେ ସାଙ୍ଗେ ଚଟନି ବାଦ୍ୟଟେ ଦେବାର ପଡସି। ହଁ, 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 ହଁ। ବୁଝଲୁ କି ନି? ହଁ। ଚଟନି ବାଦ୍ୟ ମାନେ ବି ବଜାବା ପଡସି। ହଁ। କିନ୍ତୁ ଆମର ବାହାକ ଭାଇର ଗୁଟେ ବି ଚଟନି ବାଦ୍ୟ ଦେଖା ନାଇଁ। ହଁ। କେନ୍ତା ଆସବା ଚଟନି ବାଦ୍ୟ? ହଁ, ହଁ। ବତରା ବତରା। ଆସୁ। ବୁଝଲୁ? ହଁ। ବତରା ବତରା ଦମା। ହଁ। କେନ୍ତା ଅଛେ? ହଁ। ଯେନ୍ ଚଟନି ବାଦ୍ୟ ମାନେ ବି ବଜାମା। ହଁ। ସେ ଭଗବାନର ନାଁ କେ ଲାଗିଥିବାର ବଜାମା। ଆଚ୍ଛା। କେନ୍ତା ଅଛେ ଗୁରୁ? ହଁ। ଆସବା ବତରା ବତରା। ହଁ। କେନ୍ତା ଅଛେ? ହଁ, ହଁ। ଯା, ଯା, ଯା ରେ ବେଟା। ଯା, ଯା, ଯା ରେ ବେଟା। ହଁ। ଯା, ଯା, ଯା ରେ ବେଟା। ଯା, ଯା, ଯା ରେ ବେଟା। ବାଟେ ଜୁଗିଥିବୁ ତୁଇ ଗା ପୁତା। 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 ଗମିରା ଭିତରେ ରହିଛେ ମୁଇଁ। ଗମିରା ଭିତରେ ରହିଛେ ମୁଇଁ। ଗମିରା ଭିତରେ ରହିଛେ ମୁଇଁ। ଗମିରା ଭିତରେ ରହିଛେ ମୁଇଁ। କାହାକେ ହେଲେ ବି ଛାଡ଼ବୁ ନାଇଁ। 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 ଆଇଲେ ଶିବ ତ୍ରିଶୂଳ ହଲେଇ। ଆଇଲେ ଶିବ ତ୍ରିଶୂଳ ହଲେଇ। ବାପ ପୋକର ହେଲା ଲଢ଼େଇ। ବାପ ପୋକର ହେଲା ଲଢ଼େଇ। ତ୍ରିଶୂଳ ହଲେଇ ଆର୍ ଲଢ଼େଇ। ଆଚ୍ଛା। ଇଟା ବାପ ପୋକର ଲଢ଼େଇ। ଇଟା କେନ୍ ସମୟର କଥା? କେନ୍ ସମୟର କଥା ଗୁରୁ ଜାଣିଛ? ହଁ। ଯେତେବେଳେ ମାତା ପାର୍ବତୀ ହଁ। ଗମ୍ଭୀରା ଭିତରେ ତପସ୍ୟା କରୁଛନ୍। ଆଚ୍ଛା। ଗଣେଶ ଭଗବାନକେ ପଠାସନ୍। ହଁ। ସେ ବାଟା ଜୁଗିଥିବ ଯେ, ହଁ। ଯେ ବି ଜାନେ, ହଁ। କାହାକେ ନା ଛାଡ଼ବ ବୋଲି କହେସନ୍। ଆଚ୍ଛା, ଆଚ୍ଛା। ସେ ସମୟକେ ଶିବ ଭଗବାନ ଆଇଥିସନ୍। ହଁ। ଆର୍ ଗଣେଶ ଭଗବାନ ସାଙ୍ଗେ ତାଙ୍କର ଯୁଦ୍ଧ ଲଢ଼େଇ ହେଇଥିସି। ଲଢ଼େଇ ହେଇଥିସି। ସେ ସମୟର ବାଦ୍ୟ ହେ। ହଁ, ହଁ। ଆଚ୍ଛା, ଆଚ୍ଛା। ଆସି ଯାଉ। ହଁ, ହଁ, ହଁ। ଯା, ଯା, ଯା ରେ ବେଟା, କେନ୍ତା ଫରକ ପଡୁଛେ ଦେଖ। କ୍ଲିୟର, କ୍ଲିୟର। ହଁ, ହଁ। ଯା, ଯା, ଯା ରେ ବେଟା ବଲବା। ଆଚ୍ଛା। ଆଚ୍ଛା। ହଁ, ହଁ। ହଁ, ହଁ। ବାଟେ ଜୁଗିଥିବୁ ତୁଇ ଗା ପୁତା। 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 ବରଫ ବାଲା ଆଲାନ। ହଁ, ହଁ। ନା, ହେଟା ତ ଛାଡ଼ି ଦେ, ତୋରଟା କହ। ବାଟେ ଜୁଗିଥିବୁ ତୁଇ ଗା ପୁତା ବଲବା। ହଁ। ଆଚ୍ଛା। ଗମ୍ଭୀରା ଭିତରେ ରହିଛେ ମୁଇଁ, କାହାକେ ହେଲେ ବି ଛାଡ଼ବୁ ନାଇଁ। ଗମ୍ଭୀରା ଭିତରେ ରହିଛେ ମୁଇଁ, କାହାକେ ହେଲେ ବି ଛାଡ଼ବୁ ନାଇଁ। ଆଚ୍ଛା, ଆଚ୍ଛା। ଆଚ୍ଛା। ହଁ। ଗମ୍ଭୀରା ଭିତରେ ରହିଛେ ମୁଇଁ, କାହାକେ ହେଲେ ବି ଛାଡ଼ବୁ ନାଇଁ ବୋଲା। ହଁ, ହଁ। ଆଇଲେ ଶିବ ତ୍ରିଶୂଳ ହଲେଇ। ହଲେଇ। ଆଇଲେ ଶିବ ତ୍ରିଶୂଳ ହଲେଇ ବୋଲବା। ହଁ। ଆଇଲେ ଶିବ। ଆଇଲେ ଶିବ ତ୍ରିଶୂଳ ହଲେଇ, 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 ହଲେଇ। ବାପ ପୋକର ହେଲା ଲଢ଼େଇ। ବାପ ବୋଲବାର ଜିନିଷଟେ କେନ୍ତା ହେ? ବାପ ବୋଲବାର ଜିନିଷଟା ଗୁଟେ ବଢ଼େରେ କଥା ହୋ। ହଁ, ବଢ଼େରେ କଥା। ବଢ଼େରେ କଥା। ବାପ ଆର୍ ପୁଅ ଲଢ଼ୁଛନ୍ ଇଟା। ଲଢ଼ୁଛନ୍ ଇଟା। ହଁ। ବାପ ପୋକର ହେଲା ଲଢ଼େଇ କେନ୍ତା ବାଜବା ଦେ? ହଁ, ହଁ, ହଁ। ଦମ୍ ସେ ବାଜବା। ଦମ୍ ସେ ବାଜବା। ବାପ, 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 ବାପ ପୋକର, ବାପ ପୋକର। ଆଚ୍ଛା। ହେଲା, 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 ଲଢ଼େଇ, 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 ଲଢ଼େଇ। ହଁ, ହଁ। ହେନ୍ତା ହେଲେ ଠିକ୍ ଅଛି। ଏ ବରଫ ବାଲା ଟିକେ ନା ମଜା ଲାଗବା, ନାଇଁ କେଁ? ଲାଗବା ହେଟା ବି କହି ଜାନଲେ ଯେ। ହଁ, ହଁ। ଏ ବାବୁ, ଆର୍ ଟିକେ ଆଗକେ ନେମା। ଯେତେବେଳେ ଆଗକେ ପଲେଇ ଯାଇଛେ ବିଷୟକେ ଟିକେ ନେମା। ବୋଇଲେ ଟିକେ ଯାଇକିରି। ହେଁ? କମେ ଆସି ହେଲା 5, 7, 8 ମାସ, 7, 8 ମାସ ଆହେ, 7, 8 ମାସ। କମେ ଆସି ହେଲା 5, 7, 8 ମାସ, 7, 8 ମାସ ଆହେ। ହେଁ? ଯେ ଝିଅ ଏବଂ ପୁଅ, ହେଁ? ଝିଅମାନଙ୍କରଟା ଆମେ ଅଯୁଗ୍ମ ସଂଖ୍ୟାରେ କରୁଛୁ, 7 ମାସେ, 9 ମାସେ ହେଲେ। ଭଗବାନ ବରଙ୍କରଟା, ହେଁ? 8 ମାସେ କି 10 ମାସେ କରୁଛୁ, ଯୁଗ୍ମ ସଂଖ୍ୟା ଯେନ୍ତା ପଡୁଛେ। କମେ ଆସି ହେଲା 5, 7, 8 ମାସ, 7, 8 ମାସ ଆହେ, 7, 8 ମାସ। କମେ ଆସି ହେଲା 7, 8 ମାସ। ଆରେ ନୀଳାମ୍ବର ଚକ୍ରବର୍ତ୍ତୀ, ନୀଳାମ୍ବର ଚକ୍ରବର୍ତ୍ତୀ। ଦକ୍ଷିଣ ଜ୍ୟୋତିଷ, ଦକ୍ଷିଣ ଜ୍ୟୋତିଷ ହେ, ଦକ୍ଷିଣ ଜ୍ୟୋତିଷ, ଦକ୍ଷିଣ ଜ୍ୟୋତିଷ। ନୀଳାମ୍ବର ଚକ୍ରବର୍ତ୍ତୀ ଜ୍ୟୋତିଷ ବିଜ୍ଞ। ଏ ପିଲେ ଅନ୍ନପ୍ରାଶନ ପାଇଁ ଆରେ ଆମର ବନ୍ଧୁ ବାନ୍ଧବ, ଆମର ବନ୍ଧୁ ବାନ୍ଧବ। ମିଳିଲେ ଗୃହ, ମିଳିଲେ ଗୃହ, ମିଳିଲେ ଗୃହ, ମିଳିଲେ ଗୃହ, ମିଳିଲେ ଗୃହ, ମିଳିଲେ ଗୃହ, ମିଳିଲେ ଗୃହ। ଚାଲିଛେ। ଆମର ଭାଇ ତାର ଆଗକେ ଟିକେ ବଢାବେ, ଗୁନ୍ଦଲେଇ ନେଲେ ବିଷୟ ଅଛି। ନା ଗୁନ୍ଦଲାବ, ଆଗକେ ଯାଇଦେବ, ବାଲ୍ୟ ଲୀଳା ଆଗକେ। ନା ବୋଇଲେ କି? ଅନେକ ଗୀତ ମାନେ ଗାଉଛ ରେ ବାବୁ। କେନ୍ ଦିନ, କେନ୍ ତିଥି, କେନ୍ ନକ୍ଷତ୍ର ଥିଲା? ଇହାଦେ ମୁଇଁ ପଚରଉଛେ ଇହାଦେ। ଅନ୍ନପ୍ରାଶନ ହେଇଥିଲା, ଏକୋଇଶିଆ ତ କରିଛେ, କିନ୍ତୁ ସେ ତିଥି କାଣା ଥିଲା? ତିଥି କାଣା ଥିଲା ଏକୋଇଶା? ମୁଇଁ ଛାଡ଼ି ନେଇଛେ ତିଥି। ଏକୋଇଶା ଅନ୍ନପ୍ରାଶନ। ତାର ତିଥିଟା ଟିକେ ଆନବ ଭାଇ, ଭଲ ଲାଗବା। ଭଲ ଲାଗବା। ଏ ବାବୁ ଶୁନ ତ। ଅନେକ ଭାଇରାଲ ଗୀତ ମାନେ ବି ଅଛେ ହୋ ଗୁରୁ। ହଁ। ଯେ ଆମର ଗୁରୁ ଗୀତ ଗାଉଥିଲେ ଗୀତ ମାନେ, ହଁ। ଦୁହି ପାର୍ଟି ଗାଉଛୁ ମିଶି ଗୁଲି କରି। ହଁ। ଆମର ଯେନ୍ ଚାରଟା ବାହାକ ଅଛୁ, ହଁ। ଆମର ପାର୍ଟି ତ ଯୁଡ଼େ ବାହାକ ଅଛୁ, ହଁ। ସେତକର ପାର୍ଟି ତ ଯୁଡ଼େ ବାହାକ ଅଛନ୍। ହଁ। କିନ୍ତୁ ମନ୍ତ ଯେନ୍ କିସମାନ NH ଗାଡ଼ି, NH ରେ ଦୌଡୁଛନ୍, ହଁ, ହଁ। ଆମର ସେ ଭାଇ, ହଁ। ତାକର ପଛେ ବି ପଲାବାଟା ମୁସ୍କିଲ ହେଇଯାଉଛି। ହଁ। ଟିକେ ଯିବାର ଲାଗି ଚେଷ୍ଟା କର ଭାଇ। ହଁ। ତମେ ପଛେ ପଛେ ଦୌଡ଼ି ନା ପାରଲେ ବି, ତାକର ସେ ପାଇ ହେଇକିରି ହେଲେ ପଲ। ଏ ବାବୁ, ସେ ସାନ ବଡ଼ଟା ଟିକେ ଆବା, ସାନ ବଡ଼। ସାନ ବଡ଼। ହଁ, ହଁ। ଯେନ୍ଟା କି ଇହାଦେ ପୁରା ଆମର ପଶ୍ଚିମ ଓଡ଼ିଶାରେ ବହୁତ କଲା ଅଛି। ଡାଲଖାଇ, ରସରକେଲି, ମାଇଲାଜଳ, ଘୁଡ଼କା, ଘୁପକୁଡ଼ୁ, କେତନି କେତେ। ନା ବୋଇଲୁ କେଁ? ହେଲେ କେନ୍ତା ଅଛେ? ଆରେ ତନ୍ନା ନା, ନନ୍ନା ନା, ନନ୍ନା ନା, ନା ନା, ନନ୍ନା ନା। ସାନ ବଡ଼ ଗୋ। ଟୁଇନ୍ସ ବାଲା ଜଲା ଜିଆ। ଦେଖିଛୁ କିମତ? କଲା ଥିଲେ ସବୁଆଡ଼େ ବିଚାର ହେବୁ। ଆରେ ତନ୍ନା ନା, ନନ୍ନା ନା, ନନ୍ନା ନା ନା। କେନ୍ନା ଧରି ଡାକମି ହରି ଉଡ଼ିଗଲେ ବି ଜାନ୍। କେନ୍ନା ଧରି ଡାକମି ହରି ଉଡ଼ିଗଲେ ବି ଜାନ୍। ଶୁନ ତ ହୋ ଗୁରୁ। ହଁ। ଇଥିରେ ମ୍ୟୁଜିକ ଗୁଟେ ଦୁସରା ବାଜବା। କାଣା ବାଜବା? ଘୁମରା ବାଦ୍ୟ ବାଗିଲ ଅଛେ ମ୍ୟୁଜିକ ମାନେ ଅନେକ। ହଁ। କିନ୍ତୁ ସେଥିର୍ ପେଟରେ ଯିବା, କିନ୍ତୁ ଟିକେ ଜଷ୍ଟ ଚେଞ୍ଜ ହେଇକରି ଯିବା ବାଦ୍ୟ। ଆଚ୍ଛା। କାଣା ବଲବା ଜାନଛୁ? ହଁ। ଏ ଜାଗିନ, ଏ ଜାଗ ଚା ଚାନ୍ଦୋ, ଏ ଜାଗିନ, ଏ ଜାଗ ଚା ଚାନ୍ଦୋ, ଏ ଜାଗିନ, ଏ ଜାଗ ଚା ଚାନ୍ଦୋ। ଟିକେ ଚେଷ୍ଟା କରବୁ ତ ବଜାବାର ଲାଗି। ହଁ, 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 ହଁ। ଓଏ ମୋ ଭାଇ। ହଁ, ହଁ, ହଁ। କେଡ଼େ କେଡ଼େ ବାହାଦୁରୀ ମାରୁଛି। ହଁ, ହଁ, ହଁ। ଉପରର ଦାଁତ ତୁନା କପଡ଼ା। ହଁ, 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 କେ ନାଇଁ ଯା, ତୁଇ ବଜେଇ ବସ। ହଁ, ହଁ, ହଁ। ଏ ବିଲେ। କେନ୍ତା ବାଜବା ଦେ? ଆରେ କେନ୍ନା ଧରି ଡାକମି ହରି, ଉଡ଼ିଗଲେ ବି ଜାନ୍। ଭଗବାନ, ମୋର ପବ୍ଲିକ ଭଗବାନ। ଭଗବାନ। ମାର୍ ଧରକେ କାହିଁ ଯାଉଛି ରେ ବାବୁ? ଏ ଭଗବାନ। ପିଲା ଲୋକ୍ କିନି ବ୍ଲଡ ବି ଗରମ ଅଛେ, ହେଥିର୍ ଲାଗି ଏନ୍ତା ହଉଛେ ନା କେଁ? ଆର୍ କେନ୍ତା ଅଛେ? ହେ ଭଗବାନ, ହେ ଭଗବାନ, ତୋର ପାଦର ଜାଗା ଟିକେ ଦେ ଭଗବାନ। ସାନ ବଡ଼ କାଁ ବୋଲସନ୍? କାଁ ବୋଲସନ୍? ଆରେ ଆମ୍ ଗଛେ ତୁଇ ଜାମ୍ ଫଲାସୁ, ଜାମ୍ ଗଛେ ତୁଇ ଆମ୍। ହେ ଭଗବାନ, ହେ ଭଗବାନ, ତୋର ପାଦର ଜାଗା ଟିକେ ଦେ ହେ ଭଗବାନ। ଓ ପ୍ରେମ ସାମନେ।